ଗୁଡ୍ ମର୍ଣ୍ଣିଂ, ଜୟ ଶ୍ରୀ କୃଷ୍ଣ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଥିବି ସମସ୍ତେ ବହୁତ ଭଲରେ ଥିବେ, ଆଉ ଆମେ ବି ସମସ୍ତେ ବହୁତ ଭଲ। ତ ଆଜ୍ ସୋମବାର ବଜାର ଏ, ଆଉ ସବୁ କାମ ବୁତା ଇହାଦେ ମୁଇଁ ସାରିଲିନ, ଆଉ ମୁଇଁ ବନାବି ନାସ୍ତା। ମେକାର ପକଡ଼ି ଖାଇଛନ୍? ଖାଇଥିବେ। ତ ମୁଇଁ ଏଖେନ୍ ବନାବି ନାସ୍ତାରେ ମେକାକେ ନା, ମାନେ ସୁଖାଲା ମେକା ଏ, ସେଟା ପିସିକିରି ଆମେ ବେସନ ବନେଇଛୁଁ। ତ ସେତାର୍ ମୁଇଁ ପକଡ଼ି ବନାବି, ଆଉ କେନ୍ତା ବନାସନ୍ ଯେ ଆପଣମାନକେ ମୁଇଁ ସେୟାର କରମି ଆଜ୍ ମେକା ପକଡ଼ି ରେସିପି। ତ ଚଲ ଫେର୍ ମୁଇଁ ଆପଣମାନକୁ ବନେଇକିରି ମୁଇଁ ଦିଖାବି ମେକା ପକଡ଼ି। ମେକା ପକଡ଼ିରେ କାଁ କାଣା ଡାଲସି ଆଉ କେନ୍ତା ବନାସି ଆପଣମାନେ ଦେଖି ପକାବେ। ସେଟା ବେସନ ଅଲଗ୍ ଏ ଆଉ ମେକାର ପକଡ଼ି ଅଲଗ୍ ଲାଗ୍ସି, ମାନେ ଟେଷ୍ଟ ଅଲଗ୍ ଅଲଗ୍ ଏ, ବାକି ସେମ୍ ହେନ୍ତା ବନସି, ଲେକିନ୍ ଚିଜ୍ ଦର ମାନେ ଅଲଗ୍ ଅଲଗ୍ ଟିକେ ଟିକେ ଇଥି ପଡ଼୍ସି, ଯେନ୍ଟା କି ମାନେ ଚଲ ଏଖନୁ କହିଦେବି ହେଲେ ଆପଣମାନଙ୍କୁ ଭଲ୍ ନି ଲାଗେ। ତ ମୁଇଁ ବନାବି ନା ବେଲେ ଆପଣମାନେ ଧ୍ୟାନ ସେ ଦେଖିବେ କି ସେ ପକଡ଼ି କେନ୍ତା ମୁଇଁ ବନାସି ଯେ ଆଉ କେନ୍ତା ବନାଯିସି। ଚାଲ ଫେର୍ ଷ୍ଟାର୍ଟ କର୍ମା। ଆଉ ଇଟା ଦେଖୁଛନ୍, ଇଟା ମୋର୍ ଶାଶୁ ମାର ତାକର୍ ପେଟି ମାନେ, ଆଉ ହେଟା କପଡ଼ା ମାନେ ଇଏ ହେଇଛେ, ଶାଢ଼ୀ ମାନେ, ପୁରାନା ପୁରାନା ଶାଢ଼ୀ ମାନେ ନା, ମୁଟରା ବାନ୍ଧିକି ରଖା ହେଇଛେ। ଆମେ ଘର୍ ନିହା ବନଉ, ତ ସେଥିର୍ଲାଗି ପୁରା ବିଖ୍ରି ପଡ଼ିଛେ ସାମାନ ମାନେ। ଦେଖି ପକଉନ୍ ଟିକେ ଇଟା, ଆମେ ପୂଜା ରୁମ୍ ବି ନିହା ବନଉ। ଏଟା ଦେଖୁନ୍, ସାମାନ ଡବ୍ବା ମାନେ କେନ୍ତା ପଡ଼ିଛେ। ତ ଘର୍ ବନାମୁ ନା ବେଲେ ରଖମୁ ଫେର୍ ଅଲଗ୍ ଅଲଗ୍ ବଢ଼ିଆ ସଜେଇକିରି। ଦେଖ, ଭଗବାନକେ ସେନେ ଗୁଟେ ରଖିଦେଇଛୁଁ। ଖରାପ୍ ଲାଗ୍ସି କେତେ, ଲେକିନ୍ କାଁ କରବେ? ତ ଚଲୋ ଫେର୍ ଷ୍ଟାର୍ଟ କର୍ମା। ଦେଖ, ମୁଇଁ କିଚେନ୍ ପଲେଇ ଆଇଲି, ଆଉ ଏଇଟା ମୁଇଁ କାଟିକି ରଖିଥିଲି ପତ୍ତା କୋବି ଆଉ ଗୋଟା ଧନିଆ ଦେଇଥିଲି। ଆଉ ଏଇଟା ଦେଖ, ମୁଇଁ ସେଥି ଡାଲବାର୍ ଲାଗି, ସେ ପକଡ଼ି ବନାବି, ହେଥି ମୁଇଁ ଡାଲବାର୍ ଲାଗି ନା ଲେସୁନ୍ ଚିଲିଥିଲି, ଆଉ ଛୋଟ୍ଟେ ଗୁଟେ ଅଦା ଆଉ ମିର୍ଚି। ମୁଇଁ ଇନେ ହାରା ମିର୍ଚି ନେଇଥି, ତ ମୁଇଁ ଲାଲ୍ ମିର୍ଚି ନେଇଛେଁ, ଆପଣମାନେ ହାରା ମିର୍ଚି ବି ନେଇପାରବେ। ଆଉ ମୁଇଁ ଏଇଟାକେ ଗ୍ରାଇଣ୍ଡରରେ ପିସିଦେବି। ଦେଖୁନ୍, ପିସି ହେଇଗଲା, କେତେ ବଢ଼ିଆ ଲାଲ୍ ଦିଖୁଛେ ପେଷ୍ଟଟା। ଆଉ ଏନ୍ତା ଧୁଇକିରି ନା ସେଥି ଡାଲି ଦେବି। ଆଉ ଫେର୍ ସେ ମେକାର ଯେନ୍ ବେସନ କରିଛେଁ, ସେଟାକେ ମୁଇଁ ଏଥି ଡାଲି ଦେବି। ଆଉ ଫେର୍ ନୁନ୍ ଆଉ ଟିକେ ସୋଢ଼ା ଦେଇକି ସେଟାକେ ମୁଇଁ ଫେଟି ଦେବି। ଆଉ ଯେନ୍ତା ତ ବେସନ ପକଡ଼ି ବନାସନ୍, ହେନ୍ତା ଏଟାକେ ବନାବେ। ବାକି ସେଥି ଖାଲି ପିଆଜ୍ ଦେଇକିରି ପକଡ଼ି ବନାସୁଁ, ଆଉ ଏଥି ଲେସୁନ୍, ଅଦା ଆଉ ମିର୍ଚି ପେଷ୍ଟ ଏଥି ଡାଲସୁଁ। ଆଉ ପିଆଜ୍ ବି ଦେଇପାରବେ, ଲେକିନ୍ ମୁଇଁ ପତ୍ତା କୋବି କାଟିଥିଲି। ପତ୍ତା କୋବିର ନା ଆମର୍ ଘରେ ବହୁତ ପସନ୍ଦ କରସନ୍। ଆଉ ପତ୍ତା କୋବିର ନା ମୁଇଁ ମାନେ ବେସନରେ ବି ଡାଲିକିରି ବନାସି ପକଡ଼ି, ଆଉ ପିଆଜ୍ ମାନେ ବହୁତ କମ୍। ଆଉ ଯେତ୍କି ମୁଇଁ ପତ୍ତା କୋବି କାଟିଛେଁ, ତ ହେତ୍କି ଫିର୍ ପିଆଜ୍ କାଟ୍ବି, ହେଲେ ଯାଇ ମାନେ ପକଡ଼ି ବନବା, ନା ତ ନି ବନେ। ତ ସେଇଥିଲାଗି ମୁଇଁ ପତ୍ତା କୋବି କାଟି ଦେଇଛେଁ। ଆଉ ଆମର୍ ଘରେ ନା ସମସ୍ତଙ୍କର ଅଲଗ୍ ଅଲଗ୍ ପସନ୍ଦ, କାହାକେ ପିଆଜ୍ ପସନ୍ଦ, କାହାକେ ପତ୍ତା କୋବି ପସନ୍ଦ। ତ ପତ୍ତା କୋବି ସମସ୍ତଙ୍କେ ପସନ୍ଦ, ଆଉ ପିଆଜ୍ ଅଧା ଲୋକକେ ପସନ୍ଦ। ତ ସମସ୍ତଙ୍କର ପସନ୍ଦ ପତ୍ତା କୋବି, ତ ମୁଇଁ ହେଥିରେ ପତ୍ତା କୋବି ବନେଇଛେଁ। ଆଉ ଦେଖ, ସେ ବେସନର ପକଡ଼ି ନା ଯେତ୍କିର କଲର୍ ମାନେ ଥିସି ଟିକେ ସୁନେରା ବାଗିର୍, ତ ହେନ୍ତା ଇଟାକେ ନା ନି ଛାନବେ, ଇଟା ଟିକେ ଲାଲ୍ ଟାଇପ୍ର ହେଇକି ଦେବେ। ଦେଖ, ମୋରଟା ଲାଲ୍ କରିଦେଇଛେଁ ମୁଇଁ। ଆଉ ଏଇଟା ଟିକେ ଖରେଇ ବି ଦେବେ ନା, ହେଲେ କିଛି ନି ହୁଏ। କାଁଜେ ଟିକେ ଯେତ୍କିର ମାନେ ଲାଲ୍ କରବେ ନା, ହେତ୍କିଟା ଭଲ୍ ଲାଗ୍ସି ଇ ପକଡ଼ି। ତ ଏଇଟା ଲାଲ୍, ଏକଦମ୍ ପୁରା ଲାଲ୍ ହେଇକିରି ଦେବେ ଆଉ ଖାଇବେ, ବହୁତ ବଢ଼ିଆ ଲାଗ୍ସି। ଆଉ ଏଇଟା ନା ଗରମ ଗରମ ଖାଇବେ। ଆଉ ଇତାର୍ ସାଙ୍ଗେ ନା ଟମାଟର ଚଟନି, ମାନେ ମୁଇଁ କଢ଼େଇରେ ନି ବନେଇ, ପିସିଛେଁ କଞ୍ଚା ଟମାଟର ଆଉ ଧନିଆ ପତର୍, ଲେସୁନ୍ ଆଉ ମିର୍ଚି ର ମୁଇଁ ଚଟନି ପିସିଛେଁ ଗ୍ରାଇଣ୍ଡରରେ, ଆଉ ସେଇଥି ଖାଇବେ, ବହୁତ ବଢ଼ିଆ ଲାଗ୍ସି, ଟେଷ୍ଟି। ଆଉ ହେଇଥି ନା ହେନ୍ତା କଞ୍ଚା ଟମାଟର ଚଟନି ବନେଇଦେବେ ଆଉ ଏଇଟା ମେକାର ପକଡ଼ି। ତ ଦେଖିଲେ, ଏନ୍ତା ଆପଣମାନେ ବି ବନେଇକିରି ଖାଇବେ। ଆମର୍ ନିନି ଇଟା ମୋର୍ ପାସେ ବସିଛେ ଆଉ ଇଟା ଖାଉଛେ, ଦେଖି ପକଉନ୍ ଟିକେ। ଆଉ କହୁଛେ, "ମା, ଇଟା ମୁଇଁ ପୁରା ଖାଇବି କେଁ?" ବୋଲି ମତେ ପଚରୁଥିଲା। ବୋଲେ ମୁଇଁ କହିଲି, "ହଁ ବେଟା, ସବୁ ତୋର୍ ଏ, ଖାଇ ପକା" କହିଲି। ଚଲୋ ଫେର୍ ଭିଡିଓକେ ମୁଇଁ ଏଣ୍ଡ କରୁଛେଁ। ଭଲ୍ ଲାଗ୍ବା। ସବସ୍କ୍ରାଇବ୍ କରବେ, ସେୟାର କରବେ ଅର୍ ଲାଇକ୍ କରବେ। ଚଲୋ ଫିର୍ ନେକ୍ସଟ ଭିଡ଼ିଓ ଫିର୍ ମିଲମା। Bye bye.